ଜୁହାର। ଦୁଇପହରିଆ ଟାଇମ୍ ହେଇଗଲାନ ପୁରା 3:10। ମୁଇଁ ଇଟା ରେଡି ହେଇଯାଇଛେଁ, ବାହାରକେ ବି ଆସଲିନ। ବାହାରେ ଆମକୁ ବାଟ୍ ଛେକିକିନା ଠିଆ ହେଇଥିଲା ଗୁଟେ ଗାଈଟେ, ତାକେ ହଟେଇ ହୁଟାକିନା କାରରେ ବସିଗଲୁନ। ପଟେଲ ବାବୁ ଡ୍ରାଇଭିଂ କରୁଛନ୍ ଆଉ ମୋର୍ ସାଙ୍ଗେ ଯାଉଛନ୍ ବବି। ତ ଆମେ ଯାଉଛୁଁ ଇଣ୍ଡିପେଣ୍ଡେନ୍ସ ଡେର ଲାଭ ଉଠେଇ। ତାମାନେ ରିଲାଏନ୍ସ ସ୍ମାର୍ଟରେ ଲାଗିଥିଲା ଅଫର୍ ଗ୍ରୋସରୀ ସାମାନ ଉପରେ, ତ ସେଥି ଲାଭ ଉଠାବାର୍ ଲାଗି ଆମେ ଇଟା ପହଞ୍ଚି ଗଲୁନ। ଗ୍ରୋସରୀ ସାମାନ କିଛିଟା ବଛାବୁଛି କରି ପକାଲୁ, ଆଉ ମାସ୍କର ଜାଗା ସାମାନ ଏକାସରି ବାଛି ବୁଛାକିନା ଇଟା ୱେଟ୍ କରଉଛୁଁ। ୱେଟ୍ କରି ସାରଲା ପରେ ଲାଇନରେ ଲାଗିଗଲୁନ। ଆଉ ତାପରେ ଦେଖୁନ୍ ଆମର୍ ସାମାନ କେତନି ସାରା। ତାପରେ ସବୁଥିରେ ବିଲିଂ ଫିଲିଂ ବି ହେଇଗଲା, କିନ୍ତୁ ପଟେଲ ବାବୁକେ କଲ୍ କଲୁ, ନେଇ ଆସ ବୋଲି କହେଲୁ, ତ ତାଙ୍କର କାମ ଅଛି ବୋଲି ସେ କହେଲେ। ଅଟୋଟେ କରିକିନା ଆମେ ତାପରେ ଘରକେ ପହଞ୍ଚି ଆସଲୁ। ଆସଲା ବେଲେ ଚାଉମିନ ଆନିଥିଲୁ, ସେଟା ଗବାଗବ ଖାଇ ବସଲୁ। ତ ଆପଣମାନେ ଛୁଆ ବେଲେ ଏନ୍ତେ ଖାଉଥିଲେ କିନି, କମେଣ୍ଟରେ ସିଓର ବତାବେ। ରାତି ହେଇଥିଲା ଭେଜର ସବୁନୁ ଯେନ୍ଥିରେ ବେଶୀ ଭିଟାମିନ୍ ଥିସି ସେ ଜିନିଷଟା, ମାନେ ସୋୟାବିନ୍ ଅର୍ ସୋୟା ବଡ଼ି। ଜୟ କହ୍ନେୟା ଲାଲ କି। ଆଜିର ଭିଡିଓକେ ଆମେ ଏନ ଏଣ୍ଡ କର୍ମା।